ରାଧେ ରାଧେ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ଆଜ୍ ଦେଖାମି ଆମରେ ବନେଇଥିବା କାକରା ପିଠା। ନର୍ମାଲ କାକରା ପିଠା ତ ସମସ୍ତେ ଜାନିଛନ୍। ମୁଇଁ ଏଥିରେ ଆମର ପଲ୍ପ ୟୁଜ୍ କରିଛେଁ, ନଡ଼ିଆକେ ଗ୍ରେଟ୍ କରିକିରି ୟୁଜ୍ କରିଛେଁ, ସୁଜି, ଅଟା, ଗୁଡ଼୍, ଘି ଆଉ ନୁନ୍ ୟୁଜ୍ କରିଛେଁ। ଆଉ ଫାଷ୍ଟ ଆମେ ସୁଜିକେ ଆଉ ଅଟାକେ ଟିକେ ସେଲୋ ଫ୍ରାଏ କରିଦେମା। ସେଲୋ ଫ୍ରାଏ ହେଇ ସାରିଲା ପରେ ସେଟାକେ ଅଲଗା ପ୍ଲେଟ୍ରେ ବାହାର କରିକିରି ସେଥିରେ ଗୁଡ଼୍ ଆଉ ତେଜପତର ପାଏନ୍ ଦେଇକିରି ସେଟା ମେଲ୍ଟ କରିଦେମା ଗୁଡ଼୍କେ। ସେଟା ମେଲ୍ଟ ହେଇଗଲା ପରେ ସେଥିରେ ସୁଜି ଆଉ ଅଟା ଯେନ୍ ସେଲୋ ଫ୍ରାଏ କରିକିରି ରଖିଥିଲା, ସେଟାକେ ମିଶେଇଦେମା। ଆଉ ତାର୍ ଉପରେ ନଡ଼ିଆ ମିଶେଇଦେମା ଆଉ ଆମର ପଲ୍ପ ଯେନ୍ ବାହାର କରି ରଖିଥିଲା, ସେଟାକେ ମିଶେଇଦେମା। ଆଉ ସବୁକେ ଘାଣ୍ଟି ଘାଣ୍ଟିକିରି ଜତ୍ନି ବନାମା। ଜତ୍ନି ବନାବାର୍ ଲାଗି ଟିକେ ଟାଇମ୍ ଲାଗ୍ସି। ଜତ୍ନିଟା ବନେଇ ସାରିଲା ପରେ ଆମେ ସେଟାକେ ଥଣ୍ଡା ହେବାର୍ ଲାଗି ଟିକେ ରଖିଦେମା। ଆପଣଙ୍କୁ କାହା କାହାକେ ଆମ୍ ପସନ୍ଦ ଲାଗ୍ସି, ଇଟା ନିଶ୍ଚୟ ବନେଇକିରି ମତେ ସେୟାର କରିବେ, କମେଣ୍ଟ କରିବେ କେନ୍ତା ଲାଗଲା ଇ ପିଠାଟା। ଆଉ ମୋର୍ ମୋବାଇଲ୍ ଧରବାର୍ ଲାଗି କିଏ ନି ଥାଇ, ମତେ ହେଥିର୍ ଲାଗି ଟିକେ ଦେଖାବାର୍ ଲାଗି ଟିକେ ପ୍ରୋବ୍ଲେମ୍ ହଉଥିଲା। ପିଠା ଗଢ଼ବାର୍ ଲାଗି ଗୁଟେ ହାତେ ପିଠା ଗଢ଼ି ନି ହଉଥାଏ। ଆଉ ଇଟା ମୁଇଁ ପିଠା ଗଢ଼ିକିରି ଇଟା ତେଲ୍ ଥି ଛାନ୍ଲି। ଗୁଡ଼୍ରେ ବନାଲା ବେଲେ ଟିକେ ଧ୍ୟାନ୍ ରଖ୍ବେ, କାଏଁ ହେଲା ଯେ ଗୁଡ଼୍ଟା ଟିକେ ମେଲ୍ଟ ହେଲେ ଟିକେ ଫାଟ୍ବାର୍ ଚାନ୍ସ ଥିସି। ଚିନି ଦେଇକିରି ବନାଲେ ଚିନିଟା ନି ଫାଟେ, ବାକି ଗୁଡ଼୍ଟା ଧୀରେ ଧୀରେ ବନାଲେ ବନି ଯାଏସି, ବହୁତ୍ ଭଲ୍ସେ ବନ୍ସି। ଆଉ ଗୁଡ଼୍ଟା ଆମର୍ ହେଲ୍ଥ ଲାଗି ଭଲ୍ ଏ। ଆପଣଙ୍କୁ କାହା କାହାକେ ଆମ୍ ପସନ୍ଦ ଲାଗ୍ସି, ବନେଇକିରି ମତେ କମେଣ୍ଟ କରିବେ। Thank you.